ସମକୁ ଜୁହାର, ଆପଣମାନେ ଦେଖୁଛନ୍ କୁଚିଣ୍ଡା ହାଲଚାଲ। ଛଟ୍ ପୂଜା ଉଧେତି କୁଚିଣ୍ଡା ହାଲଚାଲ ତରଫନୁ ସବକୁ ଗୁରଦୁଟେ ଶୁଭେଚ୍ଛା ଆରୁ ଅଭିନନ୍ଦନ। କୁଚିଣ୍ଡାନେ ସରଲା ଛଟ୍ ପୂଜା, ମନ୍ତ୍ରୀ ରବି ନାଏକ ଦେଲେ ଯୋଗଦାନ। ସକାଲର ସୂର୍ଯ୍ୟ ଦେବତାକେ ଅର୍ଘ୍ୟ ଦେଇକରି ଆସ୍ଥା ଆରୁ ସଂସ୍କାରର ଛଟ୍ ପୂଜା ପରବକେ ମନାଲେ କୁଚିଣ୍ଡା ବିହାରୀ ସମ୍ପ୍ରଦାୟର ଲୋକମାନେ। ଚାର୍ ଦିନର ଇ ପରବକେ ଲୋକମାନଙ୍କର ଭିତରେ କେତନି କେତେ ଖୁସ୍ ଥିବାର ଦେଖବାରକେ ମିଲଥିଲା। ତାର ସାଙ୍ଗେ ସାଙ୍ଗେ ସମ୍ପ୍ରଦାୟର ଲୋକମାନେ ତାକେ କେତନି କେତେ ଜାକଜମକନେ ମନେଇଥିବାର ବେଲକେ ଶେଷ ଦିନେ ସଭେ ସୂର୍ଯ୍ୟ ଦେବତାକେ ପାଏନ୍ ଟେକିକରି ଗାଧି ବୁଡ଼ିକିନା ଖାନାପିନା କରିଥିସନ୍। ମନ୍ତ୍ରୀ ବି ସକାଲୁ ସକାଲୁ ଇନେ ଆସିକରି ସୂର୍ଯ୍ୟ ଦେବତାକେ ଅର୍ଘ୍ୟ ଦେଇକରି ସବକେ ଅଭିନନ୍ଦନ ଜନେଇଥିଲେ। ଇ ଆସ୍ଥା ବିଶ୍ୱାସଟା ସବୁବେଲେ ବଞ୍ଚିକରି ଥାଉ ଆରୁ ଇ ସମାଜ ଭଲିଆ ଅଲଗା ସମାଜନେ ଭାଇଚାରା ବଞ୍ଚି ରହୁ, ସଭେ ଏକ ହେଇକରି ଚଲୁନ୍, ଇଟା ହିଁ ଆମର୍ ସୂର୍ଯ୍ୟ ଦେବତା ପାଖେ ଗୁହାରି ଆଏ।